ପିଠା ଏ, ଆସ ଦେଖମା। ଆଉ ଶୀତ୍ ମାସେ ଚାଷ୍ କରବାର୍ ଲାଗି ଆମେ ନା ରେଡି କରିଦଉଁ ନା ବୀଜା ମାନେ। ତ ଇଟା ଦେଖ, ମୂଲା ଏ, ଆଉ ଇଟା ମାଖନ୍ ବିହନ୍ ଅଛେ ତିନ୍ ଚାରିଟା, ଆଉ ବାକି ସବୁ ବରବଟି ବୀଜା ଏ। ଆଉ ଇଟା ମଟର୍, ଯେନ୍ଟା କି ଜଗାମା। ଆଉ ଇଟା ଭେଣ୍ଡି ଅଛେ, ଇଟା ବି ସବୁ ଭେଣ୍ଡି ଏ, ଯେ ଇଟା ବଜାରରୁ ଆନଲାଟା ଏ, ଆଉ ଇଟା ନିଜେ ବନାଲାଟା ଏ। ଆଉ ଇଟା ଅଛେ ସୁରଷ, ଶାଗ୍ ଖାଇବା ଲାଗି ବୁନମୁ। ଆଉ ଇଟା ଲାଲ୍ ଭାଜି। କାହା କାହାକେ ପସନ୍ଦ ଏ ଲାଲ୍ ଭାଜି? ଲାଲ୍ ଭାଜି ଆଜି ଏଖା ଲଗାମୁ। ଆଉ ଏଇଟା ଶୁଖା ହେଇଛେ, ସେଟା ହଉଛେ ପାଲଙ୍ଗ ଭାଜି। ଦେଖ। ଆଉ ସବୁ କାଁ କରିକି ବଜାରରୁ ଆନଲା ଜିନିଷ୍ ମାନେ ନା ଟିକେ ହେଟା ଥିସି ବେଲକେ ନି ଶୁଖାଲେ ଭଲସେ ତାର୍ ଚାରା ନି ବାହାରେ, ତ ସେଥିଲାଗି ଆମେ ଶୁଖେଇ ଦେଲୁ ନା। ଆପଣମାନେ ଶୁଖାଲେ ନ କି ନି ଯେ କମେଣ୍ଟ କରବେ।